ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଆଜି ହଉଛେ ଗୁରୁବାର, 3 ନମ୍ବର ପାଲି। ତ ମୁଇଁ ଉଠିକରି ଉଠବାରଟା 3:30 ବଜେନୁ ଉଠିନି। ତ କାଁ କବାର୍ କରୁନ୍ କରୁନ୍ ସବୁ କେତେ 6 ବାଜିଗଲା, ପୂଜା ପୂଜି ସରିଗଲା ସବୁ। ତାପରେ ରନ୍ଧାବଢ଼ା ଷ୍ଟାର୍ଟ କର୍ମା ଯୋଉ ଆଜି କାଣା କାଣା କର୍ମା ଯେ। ଆଜି ଟିକେ ଥଣ୍ଡା କମ୍ ଲାଗୁଥିଲା ନି? ଥଣ୍ଡା ଏକା ନି ଲାଗୁଥି, ବାଦଲ କରୁଛେ, ବର୍ଷା ପାଗର ଲାଗି ଥଣ୍ଡା ନି ଲାଗ୍ବା। ତ ଗାଧଲା ବେଲେ ଭଲ୍ ଲାଗୁଥିଲା, ବାକି ଗଲା ଗୁରୁବାର ତ ବୁଆ ଯେତେ ଶୀତ୍ ଲାଗୁଥିଲା ଯେ ନି କହନ, ମତେ ତ ପୁରା କେନ୍ତା କେନ୍ତା ଲାଗିଯାଉଥିଲା ଥଣ୍ଡାର ଲାଗି। ତ ଟିକେ ଭଲ୍ ଲାଗଲା ଆଜିକା ଗାଧବାର୍ ଲାଗି। ତାପରେ ପଲେଇ ଆସିନି ମୁଇଁ ଇଟା ରନ୍ଧା ବଢ଼ା ନିକେ, ଯେନ୍ଟା କି ସୁଜି ପିଠା କରୁଥିନି। ଦେଖୁନ୍, ଘିରେ ଦେଇକି ଟିକେ ଚିଟକୁଥିନି। ଚାଉଲର ପିଠା ତ ଟିକେ ନି ଜାନେ, ତ ଏଇଟା ସୁଜି ପିଠା ବନଉଥିନି। ପୁରା ମସ୍ତ ଫୁଲୁଥିଲା। ଟିକେ ପିସି ପୁସା ଦେବ ବେଲେ ପୁରା ବଢ଼ିଆ ଫୁଲସି, ପୁରା ପୁରୀ ଭଳିଆ ଫୁଲିଥିଲା। ଭଲ୍ ଲାଗଲା ପୁରା। ହାତେ ତ ନି ବନେଇ ଜାନେ, ତ ହେଟା ମୁଇଁ ସେ ଏଥି କରିଥିନି। ଆଉ ଇଟା କରିଥିନି ମୁଇଁ ଆମିଲ୍ ଦାଏଲ୍ ତରକାରୀ, ଖିରି। ଆମିଲ୍ ହଉଛେ ମୋର୍ ଶାଶୁର ପସନ୍ଦ, କହିଥିଲେ ଆମିଲ୍ ବନେଇ ଦେବୁ ବୋଲିଥିଲେ, ତ ମୁଇଁ ହେଟା ଆମିଲ୍ ବନେଇଥିନି। ଚାଉଲରେ ନେଇ କରି ବେସନରେ ବନେଇଥିନି। ମତେ ବି ଦେ। ହ୍ୟାଲୋ। ସେ ନାଡୁ ମୁଢ଼ି। ଅଙ୍କୁଶ ଦୁଷ୍ଟଟା, ପାଠ ନି ପଢ଼ବା, କଥା ନି ମାନ। କାଁ ଫୋନ୍‌ର ନାଁ କହ। Nokia phone. Hello, hello. ତ ଟାଇମ୍ ହେଇଗଲାନ ଏଇଟା 4:30। ଆସିଲେନ ଚାହା ପିଇ, ଯୋଉ ଚାହା ଟିକେ ବନାମା, ଲାଲ୍ ଚାହା ଆରୁ ଦେମା। ଅଙ୍କୁଶ ସାଡ଼େ ଶୁଇଛେ, ତାଲେ ନି ଉଠବା। ତ ବନାମା ଯୋଉ ଲାଲି ଚାହା ଟିକେ। ଉଣ୍ଡିଲା ମାଳୁ ଟିକେ ଶୁଇ ହେଇଗଲା, ତ ମତେ ଟିକେ ଭଲ୍ ନାଇଁ ଲାଗ୍ବା। ମତେ ଟିକେ ଶୁଇଲେ କେନ୍ତା କେନ୍ତା ଲାଗ୍ସି, ତ ଜର୍ ଜର୍ ଭଲିଆ ଲାଗ୍ସି। ଅଙ୍କୁଶର ଶୁଇଥିଲା, ତ ଶୁଇଲା ମାଳୁ ମୁଇଁ ବି ଟିକେ ଶୁଇଦେନି, ତ ବେଲେ ମତେ ଟିକେ କେନ୍ତା ଭଲ୍ ନାଇଁ ଲାଗ୍ବା, ବେଲେ ଗୁଟେ ଅଲଗା ଅଲଗା ଲାଗ୍ସି। ଚାହା ହେଇଗଲା, ଦେଖୁନ୍ ଚାହା। ଲାଗି ପଡ଼ିଲେ ଦୁଇ ବାପ ଚାହା ବିସ୍କୁଟ ଖାଇ। ଚଟିଆ ବି ଦେଖ, କପରେ ଚାହା ପିଉଛେ। ଗିନାରେ ଦେଲେ ନାଇଁ ବୋଲୁଛେ, ପୁଡ଼ୁଆ ଯେନ୍ତା। କାଣା କରୁଛୁ ତୁଇ ହେଟା? କାଣା କରୁଛୁ? କାଣା ବଜଉଛୁ କହ? ପିଆନୋ ବଜଉଛୁ? ଏ? କାଁ କର୍ମା, ଲାଇନ୍‌ଟା ପଲେଇ ଯାଇଛେ। ସନ୍ଧ୍ୟା 7 ବଜେର ଭିଡିଓ, ଲାଇନ୍ ପଲେଇ ଯାଇଥିଲା। ହାତୀର ଲାଗିଟା ଲାଇନ୍ ପଲେଇ ଗଲା। ଦେଖ, ଲାଇଟ୍ ଟିକେ ଜଲ। ପୁରା ଅନ୍ଧାର ହେଇଯାଇଛେ। ଆମେ ଏଇଟା ଅସୁବିଧା, ଚାର୍ଜିଂ ଲାଇଟ୍ ବି ଖରାପ ହେଇଯାଇଛେ। ତ ଖାଇବାର ପିଇବାର ଅସୁବିଧା। ସବୁଦିନ ଲାଇଟ୍ କାଟି ଦଉଛନ୍। ହାତୀ ଆଇଛେ ଉପରେ ବୁଆ, କେନ୍‌କେ ଯେ। ହାତୀ ହାତୀ ବୋଲିକରି ଲାଇନ୍ କାଟି ଦଉଛନ୍। ଲାଷ୍ଟକେ ଲାଇନ୍ ବାଲି ମାନଙ୍କୁ ବି ଧୁମ୍ ପିଟବେ, ଜାନବ ହେତ୍କି। ଲାଇନ୍ ବାଲି କଣ ଭଲ କରିବି? ମୁଇଁ ଖାଇଲେ ତମେ ବି ଖାଇବ। ବାଡ଼ୁନ୍ ଧରିକି ନଡ଼ାବେ। ନାଇଁ ବାବୁ, ଲାଇନ୍ ଗଲା। ଏଁ? ଲାଇନ୍ 33 ବେଲକେ ସେ 33 ଗଲା ବେଲେ ନି, ପାର୍ଟି 3 ବୋଲଛି। କାଁ ଲାଇନ୍ ଗଲା କହିଦେ? ପାର୍ଟି 3 କରିଦେଇଛେ। ଆଉ କାଁ ହେଲା ଯାଇଛେ? କାଁ ହେଲା ଯାଇଛେ? ହାତୀ ଏଲିଫେଣ୍ଟ ଦୁଇଟା ହେଇଛନ୍ ପରେ। ହେଥିର୍ ଲାଗି ଲାଇନ୍ ଯାଇଛେ। 7 ବଜେନୁ କାଟି ଦଉଛନ୍ ଯେ ସକାଲେ 7 ବଜେ ଆଉଛେ। ଇ ଅସୁବିଧା ଏଇଟା। ଗରମ ବି ଲାଗୁଛେ, ଥଣ୍ଡା କାହିଁ ଗଲା ଯେ କିଏ ଜାନେ, ପଲେଇ ଯାଇଛେ। ଦେଖା ନି କି ଦର୍ଶନ ନି। ଚାଲ, ଆଜି ରାତି ସାରା ଅନ୍ଧାରେ ରହମା ଆରୁ କାଁ କର୍ମା। ପାଏନ୍ ପଡ଼ବା।